ଇଟା କାଣା ଇଟା କରିଛନ୍? ଇନ କାଣା ଇନ ସେ ହୀରାକୁଦ ଡ୍ୟାମ୍ ବନାବେ କେଁ ମାନେ? ଆମେ ଅଛୁ ଏଛିନି ବନ୍ଧବାହାଲର BOCM ଛକରେ, ଯିନ MCLର ଭୁରକୁଟିକେ ଟିକେ ଦେଖମା କେନ୍ତା କରୁଛନ୍ ଯେ। କମ୍ ସେ କମ୍ ଇ ଷ୍ଟାଚୁକେ ଦେଖୁନ୍, ଯେତ୍କି ଭଉଁରେ ଫେର୍ ଷ୍ଟାଚୁ ଅଛେ, ଇଟାକେ ଢାପିକରି ରଖା ହେଇଛେ। କମ୍ ସେ କମ୍ 6 ମାସ୍ ଉପରେ ହେବାନ, ଇଟାକେ ଏନ୍ତା କରି ପକେଇଛନ୍ ଯେ ପକେଇଛନ୍ ନ। ଇନ ଶ୍ରମିକ ମାନକୁ ମାନେ କେନ୍ ପ୍ରକାର ତାମାନେ ଭାବୁନ୍, ଶ୍ରମିକ ମାନକୁ କେନ୍ ପ୍ରକାର ସମ୍ମାନ ଦେସି MCL ଯେ ତ ଇନ ମାନେ ଦର୍ଶଉଛେ ତାମାନେ ବେଲେ ଲାଗ୍ସି। କାରଣ ଏତେ ଦିନ ହେଲାନ ଇଟାକେ ଶ୍ରମିକର ମୂର୍ତ୍ତିଟେ ବନେଇକରି ଢାପି ଦେଇଛେ, ତାର୍ କିଛି ଆଗକେ କିଛି ସେ ପ୍ରୋସେସିଂ ନାଇନ। ଆଗରେ ଖୋଲି ଦିଅ ହେଲେ କମ୍ ସେ କମ୍ ସେ ବିଚରା ଶ୍ରମିକର ସମ୍ମାନ ହେଲେ ରହେବା, ମୂର୍ତ୍ତିଟେ ବନେଇଛ ଇନ ଅଞ୍ଚଳରେ ଶ୍ରମିକ ମାନଙ୍କର ସମ୍ମାନ ହେଲେ ରହେବା। ଇନ ତ MCL ଶ୍ରମିକ ମାନର ହେନ୍ତେ ତ ଅତ୍ୟାଚାର କରୁଛେ, ଯେନ୍ଟା ମାଇନିଂରେ ସମସ୍ତେ ଦେଖୁଛନ୍ ବି। ତାର୍ ବାଦ ବି ଇନ ତାର୍ ଦର୍ଶେଇ ଦଉଛେ ଯେ ଇନ ଶ୍ରମିକ ମାନକୁ ଅନ୍ଧକାରରେ କେନ୍ତା ଘୋଡ଼େଇକରି ରଖାଯାଏସି ଯେ ସେଟା ବି ତାମାନେ ସିମ୍ବଲ ଦେଇଛେ ବୋଧହୁଏ। ଏତେ ଦିନ ହେଲାନ କମ୍ ସେ କମ୍ MCL ଇଟାକେ ଧ୍ୟାନ ଦେବାର କଥା। ଆଉ ଇନ ଅଧା କାମ ହେଇଛେ, ବାକି ଅଧା କାମ ପଡ଼ିଛେ। ସିଆଡ଼େ ରାସ୍ତା ଖରାପ ଅଛେ, ସେନ୍କେ ଦେଖୁନ୍, ସେଟା ଅବସ୍ଥା ଦେଖୁନ୍। ଆଉ ଇନ କହେବ ବେଲେ ଲାଇଟ୍ ତିନ୍ ତିନ୍ଟା, ଚାର୍ ଚାର୍ଟା ଉପରେ, ତାର୍ ତାର୍ ଉପରେ ଲଗେଇଛେ, କିନ୍ତୁ ଗାଁ ମାନକୁ ଲାଇଟ୍ ନିନ। ଏନ୍ତା ସମସ୍ୟା ହଉଛେ। କେନ୍ ପ୍ରକାର କଥା ମାନେ ଏଛିନି କହେଲେ ଚିଆବା ଫେର୍ ଇମାନକୁ, ବେଲେ ଇ ଜିନିଷଟା ଇମାନେ ବନାବାର କଥା। ଇନ ଇଟା କାଣା ଇଟା କରିଛନ୍? ଇନ କାଣା ଇନ ସେ ହୀରାକୁଦ ଡ୍ୟାମ୍ ବନାବେ କେଁ ମାନେ? ଇଟା କାଣା ଇଟା? ଦେଖୁଛନ୍ ଇଟା ସିଷ୍ଟମ୍ ଇଟା କର୍? ସବୁ ଯାହା ଯାହା ମୂର୍ତ୍ତି ହେଇଛେ, ସେ ମୂର୍ତ୍ତି ଢାପିଛେ ଯେ ହେଲାନ ସେ 6 ମାସ୍ ବର୍ଷେ ହେଇଯିବା। ସେ ମୂର୍ତ୍ତିର ନାଁ ଗନ୍ଧି ନିନ, କାଣା ହେବା, କେବେ ହେବା, ଇଏ ବି ଭେଲ୍ ଇଲେକ୍ସନ୍କେ ଟାକିଥିବା, ଇଟା ଉଦ୍ଘାଟନ କରମୁ, ଭୋଟ୍ ବ୍ୟାଙ୍କ ଦୁଇ ପଇସା ମିଲବା ବୋଲିକିରି। ଏନ୍ତା ଲୋକ୍ ଦୁନିଆରେ ତାମାନେ ଅଛନ୍। କମ୍ ସେ କମ୍ MCL ଇ ଜିନିଷ୍କେ ଧ୍ୟାନ ଦଉ, ଇଟା ଉଦ୍ଘାଟନ କରବାର ଅଛେ ବେଲେ କର, ନି କରବାର ନି ନ ବେଲେ ଉପରଟା ଖୁଲି ଖୁଲା ଦିଅ।